ରାଧେ ରାଧେ ସାଙ୍ଗମାନେ, ଆଜି ଆସନ୍ ଦେଖମା କୁଲମ୍ ଶାକ୍‌ର ରେସିପି। ଆଜି ଉଠନି ଆର୍ ମୁଇଁ ଖେତ୍‌କେ କପା ରୁପି ଗନି। ଆସୁନ୍ ଆସୁନ୍ ଖରା ହେଇଗଲା। ଦେଖନି ଯେ କାଏଁ ଶାଗ୍ ରାନ୍ଧମି ବଲିକରି। ବାରିଆଡ଼େ ଦେଖନି ଯେ ଆମର୍ କୁଲମ୍ ଶାଗ୍ କେତେ ନି କେତେ ଅଛେ। ଡାଲା ଗୁଟେ ଆନି ପକାନି ଆର୍ ସେ କୁଲମ୍ ଶାଗ୍‌କେ ତୁଲି ପକାନି। ଘରେ ନି ଥିଲା ଲଇନି, ଆଲୁ ଆର୍ ଭେଜା। କାଟି କୁଟା ଦେନି ଆର୍ ରଖିଦେନି। ଘରେ ନି ବି ଚଣା ବି ବତରେଇ କରି ରଖିଥିନି। ସେଟାକେ ସବୁ ଧୁଇ କରି ଡାଲା ଗୁଟନେ ରଖିଦେନି। ଡାଲା ଗୁଟନେ ରଖିଦେଲା ପରେ କୁକର ବସାନି ଆର୍ ତେଲ୍ ଟିକେ ଦେନି ଆର୍ ସୋରଷ ଗୁଟେ ଫୁଟନା ଦିଦେନି। ସୋରଷ ଫୁଟନା ଦି ସାରଲା ପରେ ମସଲା ଯେନ୍ଟା ଗ୍ରାଇଣ୍ଡିଙ୍ଗ କରିଥିନି ସେଟାକେ ଦିଦେନି। ସେଟା ଟିକେ ଲାଲ୍ ହେଇ ସାରଲା ପରେ ଭେଜା ଯେନ୍ଟା ଗ୍ରାଇଣ୍ଡିଙ୍ଗ କରିଥିନି ସେଟାକେ ଟିକେ ଦେଇଦେନି। ଭେଜା ଟିକେ ଲାଲ୍ ହେଇ ସାରଲା ପରେ ଟିକେ 2-1 ସେକେଣ୍ଡ ଗଲା ପରେ ସେଟାକେ ମୁଇଁ ସବୁ କାଟିଥିଲାଟାକେ ଚଣା ମାନେ ସବୁ ସେଥିନେ ଦେଇଦେନି। ବରି ଟିକେ ଯେନ୍ ଫୁଲେଇଥିନି ସେଟାକେ ବି ମୁଇଁ ଦେଇଦେନି। ତାପରେ ସେ କୁଲମ୍ ଶାଗ୍ ଯେନ୍ କାଟି କରି ରଖିଥିନି ସେଟାକେ ଡାଲାନେ ମୁଇଁ ଦେଇଦେନି। କୁକର୍‌ନେ ଦେଇ ସାରଲା ପରେ ଟିକେ ଘାଣ୍ଟି ଘୁଣ୍ଟା ଦେଇକରି ମୁଇଁ ପାଣି ଟିକେ ଦେଇଦେନି। ପାଣି ଦେଇ ସାରଲା ପରେ ସେଟାକେ କୁକର୍‌ନେ ଢାକିଦେନି। ଢାକି ସାରଲା ପରେ 2 ମିନିଟ୍ ତାକେ ଅଟକି ସାରଲା ପରେ 2 ମିନିଟ୍ ଗଲା ପରେ ଦେଖନି ଯେ ଶାଗ୍ କେତେ ସୁନ୍ଦର ହେଇଛେ। ଆମ ବାବୁ କହେଲା ଯେ ମା, ମତେ ଭୋକ୍ କଲାନ, ଜଲଦି ଜଲଦି ଖାଇବାର୍ ଲାଗି ଦିଅ। ଭିଡିଓ ଯଦି ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ ଗୁଟେ କରିଦିଅ। ରାଧେ ରାଧେ।